ହଁ, ଇ କେମିକାଲଟା, ସାର୍ ଆଉ ହେ ଯେନ୍ ପନିପରିବାରେ ନି ଦଉଛନ୍, ବିଷାକ୍ତଟା ଝିଟକି ଦଉଛନ୍ ଆଉ ବିକିକି ଆନୁଛନ୍, ହେଟା ଖାଉଛନ୍। ବେଲେ ଆମର୍ ବ୍ଲଡ୍ ତ ମଇଲା ଅଛେ, ହେଁ। ହେଲେ ଆମେ କେନ୍ତା ଜିନିଷଟା ଖାଉଛୁଁ ଦେଖ, ଏନ୍ତା। ଇଟା ହଉଛେ ସେ ସାର୍ ଦିଆ ଚାଉଲ୍। ଇଟା। ଇନେ ମୁଇଁ ପକେଇଦେବି। ଇଟା କାଏଁ ଚାଉଲ୍ ଆଜ୍ଞା? ଇଟା ଖୁଦେ ଗୋ, ଅରୁଆ ଖୁଦେ। ଆଦେ, ଦେଖ, ଇ ଚାଉଲଟା, ଆର୍ ଦେଖ କେନ୍ତା ହଉଛେ। ଏନ୍ତାଟାକେ ଖାଉଛୁଁ ଆମେ। ଏନ୍ତା ମଇଦା ଚାଉଲଟା ଖାଉଛୁଁ। ସାର୍ ଦିଆ ଭାତ୍ ଇଟା। ହେଲେ ବେମାର୍ ହେବା କି ନି ହୁଏ? ହଉଛେ ତ, ଆଉ କାଣା ହେବା? ଇଟା, ଆଦେ, ଏନ୍ତା ଭାତ୍ ଖାଏମା ବେଲେ ବେମାର୍ ହେବା କି ନି? ହେବା। ହେଲେ ଇଟା ଖାଉଛୁଁ ସବୁଦିନେ। ହେଥିର୍ ଲାଗି ବେମାର୍ ହଉଛେ। ଅନେକ ପ୍ରକାର ବେମାର୍ ହେଥିର୍ ଲାଗି ହଉଛେ। ହେଲେ ଇଟା ଫେର୍ ଇଟା ପକଉଛେଁ ଦେଖବ ଫେର୍, ହଁ? ସେଟା ତ ଦେଖଲ ହେ। ଇଟା ପକଉଛେଁ। ଅକନା କାଏ କହଦେ? ଇଟା ମ୍ୟାକ୍ସୋ ବୁଷ୍ଟ। ବସୁଧା ମ୍ୟାକ୍ସ କମ୍ପାନୀର ମ୍ୟାକ୍ସୋ ବୁଷ୍ଟ। କମ୍ପାନୀର ମ୍ୟାକ୍ସୋ ବୁଷ୍ଟ। ଇଟା ତ ଦେଖଲ, ଇ ମଇଲା ଚାଉଲ୍ କେନ୍ତା କୁହା ଚାଉଲ୍ ଲେଖେ ଦିଶୁଛେ। ଆଦେ। ହଇ ଗୋ। ହଁ। ଜାନଲ? ଏନ୍ତା ଚାଉଲଟା ଖାଉଛୁଁ ଆମେ। ସାର୍ ଦେଇକରି ଉଷୁନା ଖାଉଛୁଁ କେନ ଜମିରେ। ଅତକା ଧାନ ହେବା କହିକରି, କିନ୍ତୁ ଖାନାଟା ଏନ୍ତା। ଇଟା ଭିତରେ ଯେନ୍ ପାଉଡରଟା ଅଛେ ଦେଖୁଛେ, ଅସଲ ଉଷୋଟା ଇଟା, ହଁ। ଇଟା ଭିତରେ ଇଟା ପାଉଡର ଅଛେ, ଇଟା କଭର ଏ। ଇଟା ଚାଉଲ ଗୁଣାର କଭର, ଆଦେ ଇଟା ହଉଛେ ଉଷୋ ଏ। ଇଟା। ଟିକେ ଚାଖବା ଦେ ଦେ, ଟିକେ ଚାଖବା ଦେ ଦେ। ଟିକେ ଚାଖି ଦେଖ। ନୁନା ଦେ ଦେ। ଆଦେ, ଇଟା ହିଁ ପକେଇଦେବି ସେ ଚାଉଲ ଉପରେ, ହେଁ, ସେ ମଇଲା ଚାଉଲ ଉପରେ। ଇଟା ହଉଛେ ଇ କଭର ଏ। ଇଟା କାଏଁ କାମ ଲାଗୁଛେ ଆଜ୍ଞା? କହେବେ, କହେବେ। କହେବି ଯେ, କାଏଁ କାମ ଦେସି ଇଟା କହେବି। ଇଟା ପହିଲେ ଦେଖ ତୁମେ। ସେ ଚାଉଲଟାକେ ସଫା କରି ପାରୁଛେ କି ଦେଖ। ଆର୍ ଦେଖ। ହଇ ଗୋ, ସଫା ହେଇଗଲା ପୁରା। ବେଲେ ଇ ଜିନିଷଟା ଖାଇଲେ ଆମେ ଖାଉଛୁଁ ଭାତଟା ବି ପେଟେ ସଫା କରବା। ହେଲେ ଦୁଖାନ ବଥାନ ତୁମର ଯାହା ଥିବା ଆଣ୍ଠୁ ଗଏଁଠ ଦୁଖାନ, ଅଣ୍ଟା ଦୁଖାନ, ଆଉ ତୁମର ଗ୍ୟାଷ୍ଟ୍ରିକ୍, ଆଉ ସୁଗର, ବ୍ଲଡ ପ୍ରେସର ସବୁ କାମ କରବା। ସବୁ କଣ୍ଟ୍ରୋଲ କରିଦେସି। ଆର୍ ଦେଖ ସେ ସବୁ କେନ୍ତା ହେଲା? ସଫା ହେଇଗଲା। ସଫା ହେଇଗଲା। ହଁ।